ହ୍ୟାଲୋ ଗାଇସ୍, ନମସ୍କାର। ଆରୁ ମୁଇଁ ଉଠୁଛେଁ ଇଛନ୍। ଇ ମାନେ ଦୁଇ ଲୋକ୍ ମକେ ଉଠାଲେ। भाई साहब, कुछ ज्यादा नहीं हो गया ये? मतलब, कुछ भी। ଆରୁ ଇଛନ୍ ଦେଖମା କାଁ କାଁ କରମୁ ଯେ, କିଛି କାମ୍ ତ ନାଇଁ ନା। ଦେଖ, ମୌସମ ଦେଖଉଛେଁ ପୁରା, ଦେଖ, ଏ ଦେଖ, ପୁରା ପେନ୍ ମାରୁଛେ, ପେନ୍ ମାରୁଛେ, ଦେଖଲ ତ। କାମ୍ ବି ନାଇଁ ଯିବାର୍ 2 ଦିନ ହେଲା, ପଇସା ପତର ବି ଟିକେ ଅଭାବ ଚାଲିଛେ। अच्छा, ठीक है। ଲାଇକ୍ କର, ଆରୁ ସବସ୍କ୍ରାଇବ୍ ବି, ସବସ୍କ୍ରାଇବ୍ ତ କରବ ନା, ବୁଝଲ କି ନି? ସବସ୍କ୍ରାଇବ୍ ତ ନା କହେ ମୁଇଁ, ତମେ ଏକା କରବ। ହେଲା, ଭିଡ଼ିଓ ଦେଖବାର ଅଛି ଆଗକେ, ହେଲା। ଚଲୋ ଠିକ୍ ଅଛି, କାଣା କାଣା କରମୁ ଯେ ଦେଖଉଛେଁ ତମକେ ଆଜି ଦିନ ପୁରା, ପୁରା ସେଡ୍ୟୁଲ୍ ବୋଲସନ୍ କି ହୋ ଇଂଲିଶ ନେ, ହଁ, ହେଟା ସେଡ୍ୟୁଲ୍ ଦେଖଉଛେଁ, ହେଲା। ବୁଝିଗଲା ଗୋଧ। ହଁ, ପଛେ ଭେଟୁଛୁ, ହେଲା। ପଛେ ଦେଖାମି ଆର୍ ପରକେ। ତ ଭାଇ ବହେନ ମାନେ, ଦେଖୁଥିବ, ଏତ୍କି ଲୋକ୍ ଖାଇଲୁ ଇଟା। ଇ ତିନଟା ବହିଲା, ମୁଇଁ ଚାରଟା, ଆର୍ ଇ ଦୁଇଟା। ଇ ଆଠଟା, ଇ ଆଠଟା, ଏବାରଟା ଦେଖା, ଆଠଟା ଇଟା। ସତ୍ କଥା କହିଦେଲେ ହୋ। गजब आदमी है यार, कोट कहाँ से लाए? ଘରେ ବସି ବସି ବୋର୍ ହଉଥିନୁ ଯେ ଇଟାର ଏକ୍ଜାମ ଅଛେ, ଆଗାଟା ହଲଦିଆ ସାର୍ଟ, ଏଟାକେ ଛାଣି ନଉଛୁ ବସ୍ ଷ୍ଟାଣ୍ଡ କେ, ନୂଆପଡ଼ା ଯିବା ଏଇ। ଆରୁ ଖରିଆରେ ନଉଛେ, ଦେଖୁଛ ତ କେନ୍ତା ଭିଜି ଭିଜି, ପ୍ୟାଣ୍ଟ ସାର୍ଟ ଭିଜି ଗଲା ନା, ଦେଖୁଥିବ। ଦେଖ ଖରିଆର କାଣା ନଜାରା ଲାଗୁଛେ। ଇ ଦୁଇ ଲୋକ୍ ଭିଜି ଗଲେ ନା, ମୁଇଁ ନା ଭିଜବାର୍, ମୁଇଁ ପୁରା ରଜା ବାଗିର ଅଛେ ବଜାର କେ, ବୁଝଲ କି? ଆର୍ ଦେଖ, ଦେଖୁଛ ବସ୍ ଷ୍ଟାଣ୍ଡ କେ ଯିବି। ମାନେ ଖରିଆର ପହଞ୍ଚି ଗଲୁ ନା, ଆର୍ ଦେଖୁଥିବ ଦୁକାନ ତ ଦେଖିଛ ଆଗଲିନୁ। ଦୁକାନ କେ ଟିକେ ବୁଲି ବୁଲା ପଲେଇ ଆସିଛେ। ଆରେ ଗାଡ଼ି ଆଣିଥିନୁ, ଗାଡ଼ି କେ ପେନ୍ ଟିକେ ମାରିଦେନି। ପେନ୍ ମାରୁଛେ ଆର୍ କାହିଁ ଗାଡ଼ି ଗୁଡ଼ା ଦେଇସ, ଗାଡ଼ି ପେନ୍ ଫଟେକ୍ ମାରିଦେନୁ, ସାଫ୍ ଦିଶୁଛେ ଏଇଛନ୍। କାଁ କରବାର୍? ଗାଡ଼ିର ଭିଉ ଦେଖ, ବୁଝଲ? ହେଲା। ଆମେ ବାଗି ଆସିଲୁ ନା ଖଡ଼ିଆର ନୁ, ଇଛନ୍ ପୁରା ପହଞ୍ଚି ଗନୁ ସ୍କୁଲ କେ। ସ୍କୁଲ। ଭାଙ୍ଗ ନାଇଁ, ଏନ୍ତି କଥା ହି ଦେସନ୍ ନା, ଏଇଟା ହି ମୋର୍ ଭାଙ୍ଗି ପହଞ୍ଚି ଗନୁ ନା, ବୁଝଲ କି ହେଲା। ତ ସନ୍ଧ୍ୟା ହେଲା କି ଆମେ ପଲେଇ ଆସିଛୁଁ ଫିଲ୍ଡ ଆଡ଼କେ। ଦେଖୁଥିବ ଆମର ଗାଁର ଫିଲ୍ଡ କେଡ଼େ ବଡ଼ ଅଛି ଯେ ପୁରା। ଦେଖ, ପୁରା ଫିଲ୍ଡ ଦେଖଉଛେଁ। ଇଟା ହେନ୍ତା ଆମର ଅନିଲ ଆଜ୍ଞା ଆର୍ ତପନ ଆଜ୍ଞା। ଆଜ୍ଞା ମାନେ, ଆଜ୍ଞା ମାନେ ବୋଲୁ ପାର୍ଟନର ହେ। क्या क्या बोला तूने? ହେଲା। ଆରୁ ଭିଡ଼ିଓ ଆଗକେ ଦେଖମା ଆର୍ କାଣା କାଣା କରମି। ଆଜି ଡେଲି ରୁଟିନ୍ ବନଉଥିନି ତ, ହେଥିର୍ ଲାଗି ଆଜି ଯେନ୍ତା ତେନ୍ତା ଟାଇମ୍ ପାସ୍ ଚାଲିଛେ। ଆରୁ କାଣା ହେବା ଦେଖାମି ରାତି ନେ, ନାଇଁ ହେଲେ ଭିଡ଼ିଓ ଅପଲୋଡ଼ ଆର୍ କେଁ। ସବସ୍କ୍ରାଇବ୍ କରବ, ବୁଝଲ କି ନାଇଁ? ନାଇଁ ଭୁଲବ, ହେଲା। ठीक है, एक तो लाइक और शेयर ठोक दीजिए, महाकाल का दबा के लाइक और शेयर ठोक दीजिए, 5000 लौंडे दिख जाना चाहिए।